ଦୂତିକା ବିଏ ଦୂତିକାକୁ, ଦୂତିକାକୁ ଯେ ଦେଖି ହରଷ ନନ୍ଦ କୁମର ଦୂତିକାକୁ ଯେ। କାଣ ମୁହେଁ ଆଥ ତ କେଡ଼େ ଛେରା ଦେଖ ତ, ଇଟା ଏରା ପିଲାଟେ ବଲବୁ ଆର୍ ସାଙ୍ଗେ ନେବୁ ଗୋ ନନା। ଆ ଦେଖିଆ, କାଣା ଦେଖାବୁ ବସି? ଆ ଦେଖିଆ, ହେ ଦେଖ, ଦେଖ ତ ତାର ବୁଆ ଥୁତନା ଆଡ଼େ ମୁହଁଟା ଥିସି ଏ। ଏ ଦେଖ, ଦେଖଲୁ? ଦେଖନି, ଦେଖନି। ଇଟା ସେ ବାବୁ? ଇଟା ସେ ବାବୁ ହେଲା, ହୋ, ଡାବୁ। କାଣା ଡାବୁଛୁ ତୁଇ? ଇ ତିହାର ବାହାର ଦିନ ବି କୁକୁରା ଡାବୁଛୁ? କୁକୁରା ନି ଡାବଲେ ହେବା ତିହାର ବାହାର ଦିନ? ଇ ଜୁହ୍ନା ଏସା ପିଟିଆ କାଁସି ଗୋ, କେତେ କରି ଘର ସଂସାର। ନାଇଁ ହେଲେ ମୋର୍ ପେଟକେ ନେଇ ଯିବା ନାଇଁ। ହେନ୍ତା ନାଇଁ ମାମୁ। ହଏ। ହଇ କି କଳା କାନୁ ବାପ ଧନ। ହଇ କି ଯଦି ସୟାନୀ। ତୁମେ ମତେ ଡାକ ଦେଲ? ହଁ, ହଁ, ମୁଇଁ ଡାକ ଦଉଥିଲି ଗୋ। ନା ଗୋ, ଏତେ ରାତିରେ? ଯେତେବେଲକେ ମୋର୍ କାମ ପଡ଼ବା, ହେତେବେଲକେ କେନ ଡାକ ଦେମି ଗୋ? ଇଏ ମା, ହେନ୍ତା ହେଲେ ତୋର ଜାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହତିନ। ହଁ। ହଁ, ହଁ। ଯେ ଦୂତୀ ଗୋ। ଠିକ୍ ଅଛେ, ତୁମେ ଜାଣା ବଲବ ତାଣା ଆମେ ଖୁଲିକରି କହିଦେମୁ। ହେ, କହେବ ତ, ଏ? ହଁ, ହଁ। ଇ କାଁ ହେଲା ଯେ ଡାକଲେ ମତେ, ଇ କାଁ ହେଲା ଯେ ଡାକଲେ ମତେ, କାହ୍ନୁ ଶ୍ରୀଧର, ହେ ଭ୍ରମର, ହି କହିଦେ ରେ। ହଏ, ହଏ। ପିଲାର କାଣା ମନଟା ଅସୁବିଧା ହେଲେ ବୋଲି ମୋର୍ ମନଟା ଘାଟି ଗୁଲି ହେଇଯାଉଛେ ମାମୁ। ହେବା ନେ କେନ୍ତା କରି? ସତେ ତ କହିଦେବେ ତ, ଏ? ହି କାଁ ହେଲା ଯେ ଡାକଲା ମତେ କାହ୍ନୁ ଶ୍ରୀଧର ମୋର କହିଦେ ରେ। ହି କାଁ ହେଲା ଯେ ଡାକଲା ମତେ କାହ୍ନୁ ଶ୍ରୀଧର ମୋର କହିଦେ ରେ। ଆର୍ କାଣା ଦେଖୁଛୁ ମଟ ମଟ, କହିଦେ ଗୋ ଝଟ ଝଟ। କାଣା ଦେଖୁଛୁ ମଟ ମଟ, କହିଦେ ଝଟ ଝଟ। କାଣା ଉନା ହେଲା ତୋର ନାଗର। କି କାର୍ଯ୍ୟେ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଜାଣେ ନାହିଁ କି ରଙ୍ଗ ରଙ୍ଗ ଅବତାର ଚାହିଁକି ଗୋପାଳୁଣି ତୁରେ ଆର୍ କରି ନାଇଁ ନାଶ ଜୟ ବସ ଦୂତିକା ଗୋ ସଜନୀ। ମତେ ଗୋପିଆ ଚିହ୍ନିଲେ ନାହିଁ ଗୋ ଦୂତିକା। ହେ କି ସଜନୀ? ହେ କି କଳେ କାଣେ ବାପ ଧନ? ଆଜି ତମକୁ ଗୁଟେ ମନର କଥାଟେ କହେବା ଲାଗି ଡାକିଛେ। ଇଏ ମା, ତୁମର ମନର କଥା ମତେ କହେବ? ହଁ, ହଁ। କାଣା? ତୁମେ ନି ରକ୍ଷା କଲେ ରକ୍ଷା କରବା ଲାଗି ଆର୍ କିହେ ନି ଧନ। ମୁଇଁ ନ ରକ୍ଷା କରି ପାରମି? ହଁ, ହଁ। ଏ ବା, କାଁ ବିପଦ ପଡ଼ିଛେ ମତେ, ନାଇଁ ଲୁକା ଛପକା କର। କହିଦେମା ପିଲା। ଏ ବା, କହିଦିଅ। ଏଁ? ଯେ ଦୂତୀ ଗୋ। ଗୋ, ଗୋ, ଏ। କାଣା ହେଇଛେ ଜାନିଛ ଆଜି? କାଣା ହେଇଛେ ଗୋ ବା? ଆଜି ଶୁଇଥିଲା ବେଲେ କିଏ ଗୁଟେ ଆସି ମତେ ମାରି ଦେଇ ଗଲା ଚୁମାଟେ। କାଁ ବୋଇଲ, କାଁ ବୋଇଲ, କାଁ ବୋଇଲ? ଆଜି ଶୁଇଥିଲା ବେଲେ ସ୍ୱପ୍ନ ସୁରେ ମତେ ମାରି ଦେଇ ଗଲା ଚୁମାଟେ। ଏ, କେନ୍ ବହୁଟୁରି, କେନ୍ ଶାଗ ଖାଇ, କେନ୍ ମୂଲା ଖାଇ, କେନ୍ ପକଡ଼ି ଖାଇ, କେନ୍ ଇଡଲି ଖାଇ, ବହୁଟୁରି ଆଡ଼କେ ଆମ କରିଛେ, ଶୁଇଲା ବେଲକେ ପିଲା ଆସିକରି। ହେଟା ଟଣେଇ ଟୁଣା ନାଇଁ ତ? ମୁଇଁ କାଁ ଜାନବି ଗୋ? ହେଟା ଟଣେଇ ବି ଥାଇପାରେ ବା। ମୋର୍ କଥା ଶୁନି ଦିଅ। ଆଜି ଶୁଇଥିଲା ବେଲେ ସ୍ୱପ୍ନ ସୁରେ ଗୋ ମତେ ମାରି ଦେଇ ଗଲା ଚୁମାଟେ। ଆ, ଟିକେ ତାକଲ ଯେ। ମୁଇଁ ଭାବୁଛେ ଗୋ, ମୁଇଁ ଭାବୁଛେ ଗୋ, ତୁମର ପରାର କୁରି ଧକ୍ ଧକ୍ ନନୀଟେ। କେନ୍ଟା ରେ ଇଟା? ଏ ବହୁ। ହାତେ ତ ଖସ୍ ଖସ୍ ପଲଉଛେ ବହୁ। ବହୁ? ନି ବହୁ ବୋଲବୁ କାଁ? ତୁମକୁ ଲାଜ ଶରମ ଲାଗୁଛେ କି ନି ଗୋ? ପହଲା ମୋର୍ କଥା ଶୁନ। ଏ ବା କହ, ଏ ବା କହ, କହ। ମୋର୍ କଥା ପହଲା ଶୁନ ତ ବେଲେ କାନ। ତୁମର ପରାର ବୋଲ ଦଉଛୁ, ମତେ ବାଧେଇ ଯାଉଛେ, ଜାନିଛୁ। ଏ ତୁମର ପରାର ବୋଲତେ, ଏ ତୁମର ପରାର ଆଉଥିଲା ଭଳିଆ ମତେ ଲାଗୁଛେ। ହଁ, ହଁ। ସ୍ୱପ୍ନର ସୁରେ। ଯେ କହ ତ କହ, କେନ୍ତା କେନ୍ତା ହେଇଛି? ଦୂତୀ ଗୋ, ଆଜି ଶୁଇଥିଲା ବେଲେ କିଏ ଗୁଟେ ଆସି ମାରି ଦେଇ ଗଲା ଚୁମାଟେ। ଆଜି ଶୁଇଥିଲା ବେଲେ ସ୍ୱପ୍ନ ସୁରେ ମତେ ମାରି ଦେଇ ଗଲା ଚୁମାଟେ। ମୁଇଁ ଭାବୁଛେ ଗୋ, ମୁଇଁ ଭାବୁଛେ ଗୋ, ତୁମର ପରାର ଗୁରି ଧକ୍ ଧକ୍ ନନୀଟେ। ଆମର ପରାର। ମୁଇଁ ଭାବୁଛେ ଗୋ, ତୁମର ପରାର ଗୁରି ଧକ୍ ଧକ୍ ନନୀଟେ। ଦୂତୀ ଗୋ, କାଣା ହେଇଥିଲା ଜାଣିଛ? କେନ୍ତା ହେଇଛେ ଫେର୍ ଗୋ ବା? ଆଗୋ ଡେବ୍ରି ହାତେ ବାଲ୍ଟି ଦୂତୀ ଗୋ, ତାର ଭୁଜନି ହାତେ ଫୁନ୍ ଗୋ, ରାନୀ ତାର ଭୁଜନି ହାତେ ଫୁନ୍। ଏ ବା, କେଡ଼େ ଫୁନ୍ ଧରିଥିଲା? ତୋର ବୁଆର ଥୁତନା ନାନ୍ଦାଟା, ଇହା ନାନ୍ଦା। ଆରେ ପିଲା, ଏହା ନାନ୍ଦାଟା ଗୁଟେ ଥିସି କାଁ? କହି ନି ଜାନେ, ସ୍ମାର୍ଟ ଫୋନଟେ ଧରିଥିଲେ ଗୋ। ଓ, ତୁଇ ବି ତ ଏନ୍ତା କରଛୁ ଗୋ। ହଏ ଗୋ, ଏନ୍ତା କନି। ଓହୋ। ଦୂତୀ ଗୋ। ଆଗୋ ତାର ଡେବ୍ରି ହାତେ ବାଲ୍ଟି ଦୂତୀ, ତାର ଭୁଜନି ହାତେ ଫୁନ୍ ଗୋ, ରାନୀ ଭୁଜନି ହାତେ ଫୁନ୍। ହଁ, ହେନ୍ତାଟା ଟିକେ ଟିକେ କହିଦେଲାନ ବୋଲେ ମୁଇଁ କାର ଘରର ଯେ ତାର ଫୁନ୍‌କେ ଯା କହେଲେ ବି ଜାନମି। ଦେଖିଲେ ଜାନବ? ହଁ, ହଁ। ଆଗୋ ଯମୁନା ଘାଟେ ଦେଖିଦେନି ଯେ, ଭାବୁଛେଁ ସେ ଦିନୁ। ଏ ବା। ତାର କଅଁଲି କଥା ମନେ ପଡୁଛେ, କଅଁଲି କଥା ହେତେଇ ଦେଲେ ରେ, କଅଁଲି କଥା ହେତେଇ ଦେଲେ। ଏ ତାର କଅଁଲି କଥା ହେତେଇ ଦେଲେ, ସର୍ ପଡୁଛେ ରାତିକେ। ମୁଇଁ ଭାବୁଛେ ଗୋ, ମୁଇଁ ଭାବୁଛେ ଗୋ, ତାର ପରାର ଗୁରି ଧକ୍ ଧକ୍ ନନୀଟେ। ହେ କି ସଜନୀ? ହେ କି କଳେ କାଣେ ବାପ ଧନ? ଆର୍ ଗୁଟେ କଥା ଗୋ। ଆର୍ କେନ୍ତା କଲା ଗୋ ବା? କେନ୍ତା କଥା ବୋଲୁଛ? ଓଏ, ଆର୍ କାଁ କାଁ ହେଇଛେ? ଆଗୋ ଯମୁନା ଘାଟେ ବସିଥିଲା ବେଲେ ମତେ ଠାରି ଦେଇ ଚାଲିଗଲା। କାଁ ବଏଲା? ଆଗୋ ଯମୁନା ଘାଟେ ବସିଥିଲା ବେଲେ ମତେ ଠାରି ଦେଇ ଗଲା। କେନ୍ତା କଲା? ହେ ଦୂତୀ ଗୋ, ତାର ହେ ମୁହଁକେ ଦେଖଲା ବେଲୁ ରେ ମତେ ଘମ ଘମ ଝାଳ ଦେଲା। ଏ ମା। ମତେ ବି ପଶିକରି ଝାଳ ଦେଇଦେଲା ଯେ ପାଲଟିକରି ପଲେଇ ଆଇନି। କାଲା ମୁଇଁ ହାତ ତ ତୁଇ ତ ଏତେ ଲୁକ ବାକ ଭିତରେ କେନ୍ତା କରି ଭାଙ୍ଗ ଖାଇକରି ଥୁକି ପାରୁଛୁ ଯେ ମୁଇଁ ତତେ ଧନ୍ୟ। ଜୁତି ଗୋ। ଆଗୋ ଉଗରେ ବୋଲେ ସେ ରାନୀକେ, ଉଗରେ ବୋଲେ ସେ ଧନକେ, ମୋର ଉଗରେ ବୋଲେ ସେ ରାନୀକେ। ଆଗୋ ଉଗରେ ବୋଲେ ସେ ରାନୀକେ, ଉଗରେ ବୋଲେ ସେ ଧନକେ, ଉଗରେ ବୋଲେ ସେ ରାନୀକେ। ତୁତି ଗୋ ନାଇଁ ତ କା ଚିଠିଟେ। ଛି, ଛି, ଛି। ଏଡ଼କି ଫୋନ୍ ବୋଲୁଛେ, ଫୋନ୍ ଧରିଥିଲା ବୋଲୁଛେ। ହାଁ? କେନ୍ ମେସେଜ ଗଲା, ମିସ୍ କଲ୍ ଗଲା, କେନ୍ ଲେଖା ପଢ଼ା ଗଲା। ଆଜିକାଲି ପୁରା ଚିଠି ଚଲୁଛେ, ଚିଠି ଦିଆ ନିଆ କିଏ କରୁଛେ ଇଟା? ଯେ ଦୂତୀ ଗୋ, ଆମର୍ ନେ ଫୋନ୍ ନାଇଁ ନ ଯେ। ତୋର ବୁଆ ହାଡ଼କି ଫୋନ୍ କରିଛେ, ଫୋନ୍ଟେ ନାଇଁ ଘିନି ଦେଇ ପାରୁଛେ। କାଁ କବା, ମାନେ ସେ କିରିଂ କିରିଂ କଲା ଫୋନ୍ ଅଛେ, ସେ ୱାୟାରଲେସ୍ ଟା। ଯେନ୍ତା ବି ତ ତାର ନମ୍ବର ଟିକେ ମାଗି ଆନତେ ତୁ ବୋଲତୁ। ରହ ତ ରେ। କାଲମୁହାଁ ଫିଙ୍କି ହଉଥିସି ସବୁବେଲେ। କାଁ ସେ? ନମ୍ବର ଟିକେ ମାଗି ଆନତେ ତୁ ବୋଲତୁ କି ମୋର୍ ନମ୍ବରଟା ନେଇକରି ଦେଇଦେବ ବୋଲତୁ। ମୋର୍ କେନେ ଫୋନ୍ ଅଛେ, ଏ ନମ୍ବରଟା ଦେତି? ମୁଇଁ ତାର୍ ନମ୍ବର ଆନଦେମି। ଦୂତୀ ଗୋ, ଆଗୋ ଉଗରେ ବୋଲେ ସେ ରାନୀକେ, ଉଗରେ ବୋଲେ ସେ ଧନକେ, ଉଗରେ ବୋଲେ ସେ ରାନୀକେ। ଦୂତୀ ଗୋ ନାଇଁ ତ କା ଚିଠିଟେ। ମୁଇଁ ଭାବୁଛେଁ ଗୋ, ମୁଇଁ ଭାବୁଛେଁ ଗୋ, ତୁମର ପରା ଗୁଡ଼ି ଧକ୍ ଧକ୍ ନଈଟେ। ଆଗୋ ମାମୁ, ପିଲା ଚିଠି ଦେଇଛେ ଦେଖ। ହେଲେ ଏନଭେଲପଟା ଖାଲି ଅଛେ, ଚିଠି ନେଇକି କାଗଜ ନେଇକି। ପଡ଼ିଗଲା ଗା ସେ କେନେ ଗୋ? ଯେ ସଜନୀ, ସେଇ ମୋର ଚନ୍ଦ୍ରବଦନୀ, ସେଇ ମୋର ଗେହ୍ଲେଇ ମାଇ, ସେ ମୋର ସୁନ୍ଦରୀ ମାଇକେ ଖାନି ଦେବ ବୋଲି ମୁଇଁ ଡାକିଛେ। ଛି, ଛି, ଛି। ତମକୁ ଲାଜ ସରମ ଲାଗୁଛେ କି ନାଇଁ? କାଁ ହେଲା ଯେ? ଦେଖୁଛ, ମୁଇଁ ବୁଢ଼ୀ ବୁଢ଼ା ଲୋକ୍, ହେନ୍ତା କାମ ଧନ୍ଦା ଆର୍ ନାଇଁ କରବାର୍ ଛାଡ଼ି। ବୁଢ଼ା ବୁଢ଼ୀ ଲୋକ୍ ବୋଲି ତ ଏନ୍ତା କାମ କରି ପାରବ ବୋଲଛେ। ଦେଖୁଛୁ, ଯେନ୍ ବତିରିଆ ନେବୁ ସେ ବତିରିଆ ପଲଉଛୁ ତୁଇ। କାଁ ହେଲା ଯେ? ମୁଇଁ ଏନ୍ତା ଧନ୍ଦା ଛାଡ଼ି ଦେଲି ନ। କେବନୁ ଛାଡ଼ି ଦେଲ ନ? 6 ମାସ ହେଲାନ। ପିଲା, ହଁ। 6 ମାସ ହେଇଗଲାନ ତୁତିକେ? 6 ମାସ। ବୋଲେ ଆର୍ ମାସେ ଅଛେ, ହେନ୍ତା ହେଲେ ପିଠା ମରା ଖୁଆଇଦିମା ପିଲା। ମାଗି ମାର ଖାଉଛେ ଖାଲି। ମୋର୍ କାମ ଧନ୍ଦା ଛାଡ଼ବାର 6 ମାସ ହେନ ପଇଲି କିନି ଗୋ। ମୁଇଁ ପିଟି ଦେଲେ ପିଟି ଦେଲୁ ବୋଲବୁ। ନାଇଁ କହେମି। ହାଁ? ନାଇଁ କହେମି। ଆର୍ ତୋରଟା ଏ ବତରେ ବତରେ କେନ୍ତା ବୋଲେ ଟିକେ ସେଟା କେନେ। ଯେ ଦୂତୀ ଗୋ, ହେ କଥା ଛାଡ଼। ବର୍ଷେ ହଉ କି 6 ମାସ ହଉ, କିଛି କଥା ନାଇଁ ନ। ବାକି ଆଜି ଦିନେ ବାଗୁର ଯା, ଆର୍ କେବେ ପତଲା ନାଇଁ ଯିବ। ହଏ ଗୋ, କହେଲେ କହେଲା ବଲବ, ନାଇଁ କହେଲେ ମୁହଁ ଫୁଲାବ। ମାଇ ବୋଲୁଛ, ଏନ୍ତା କଥାବାର୍ତ୍ତା କେନ୍ତା କରି? ଓ, ମାଇ ବୋଲୁଛେ ନାଇଁ ଚଲେ। ନାଇଁ ଚଲେ। ଆରେ ଝଲ କରୁଛେ ଯମୁନା ପାନି ଗୋ ଦୂତୀ ନନି। ଆର୍ ଗରିଆ ରୂପରେ ବାଜି ଗଲା ଗିନି। ଇଏ ମା। ଦୂତୀ ଗୋ। କାଣା ବାଜୁଛେ ହେଟା ଗୋ? କାଣା ଯେ ଦେଖ। ଆରେ ଝଲ କରୁଛେ ଯମୁନା ପାନି ଗୋ ଦୂତୀ ନନି। ଆର୍ ଗରିଆ ରୂପରେ ବାଜି ଗଲା ଗିନି। ଝଲ କରୁଛେ ଯମୁନା ପାନି ଗୋ ଦୂତୀ ନନି। ଆର୍ ଗରିଆ ରୂପରେ ବାଜି ଗଲା ଗିନି। ମୋର୍ କଥା ମାନି ଦୂତୀ ଯିବ ରାଧାର ପର, ପିରିତି ଅଛେ ବୋଲି ନାଇଁ କରବ ପର। ମୋର୍ କଥା ମାନି ଦୂତୀ ଯିବ ରାଧାର ପର, ପିରିତି ଅଛେ ବୋଲି ନାଇଁ କରବ ପର। ଝଲ କରୁଛେ ଯମୁନା ପାନି ଗୋ ଦୂତୀ ନନି। ଆର୍ ଗରିଆ ରୂପରେ ବାଜି ଗଲା ଗିନି। ଆର୍ ବିନ୍ ମେଘେ ବରସୁଛେ ପାନି ମୋର୍ ଦୂତୀ ନନି। ଆର୍ ଗରିଆ ରୂପରେ ବାଜି ଗଲା ଗିନି। ଦୂତୀ ଗୋ। ଆରେ ଯୁଗେ ଯୁଗେ ବୀର ପୁରୁଷ ନେଇ ଅବତାର। ଆର୍ କେନ୍ତା କରି ଭୁଲି ପାରମି, କର ଘା ବିଚାର, ଦୂତୀ କର ଗୋ ବିଚାର। ଆମେ ତ ଯୁଗେ ଯୁଗେ ଅବତାର ନେଇଛୁ, ମୁଇଁ କେନ୍ତା କରି ଭୁଲି ପାରମି କହ? ସତ୍ କଥା ଗୋ ବା। ଆର୍ ଗୁଟେ କଥା। କାଣା? ଆରେ ତ୍ରେତୟାରେ ବର ଦେଇଥିଲି ହନୁମାନ ବୀର ଗୋ, ଆର୍ ଦ୍ୱାପର ଯୁଗେ ଚନ୍ଦ୍ରସେନା ମାମୁଁ ହେଲା ମୋର ଗୋ, ମାମୁଁ ହେଲା ମୋର। ଏ ମା ଗୋ। ହେଲେ ତୁମେ କାଣା ହେଇଥିଲ ତ୍ରେତୟା ଯୁଗେ? ମୁଇଁ କାଣା ହେଇଥିଲି? ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହୋଇଥିଲ ମୋର। ଆରେ ଅଶ୍ୱମେଧ ଯଜ୍ଞ କଲା ହେ କନିଆ ବର। ହଏ କି ସ୍ୱାମୀ? ସ୍ୱାମୀ ବୋଲୁଛେ, ଆମେ ନାଇଁ ଶୁଣୁ। ହଏ, ତତେ ଇନକେ ଶୁଇଆ ବଇଲି। କାଁ ସେ ସ୍ୱାମୀ ବୋଲୁଛୁ? ଆମେ ଦୁହି ଲୁକ ପରା ପତି ପତ୍ନୀ। ହେଟା ତ୍ରେତୟା ଯୁଗେ ତୁମେ ସୁବର୍ଣ୍ଣ ସୀତା ରୂପରେ ଜନ୍ମ ହେଇଥିଲ। ସେଇ ସୁବର୍ଣ୍ଣ ସୀତାକେ ରାମଚନ୍ଦ୍ର ଆଶୀର୍ବାଦ ବରଦାନ ଦେଇଥିଲେ। କାଁ ବୋଲି? ଦ୍ୱାପର ଯୁଗରେ ଦୂତୀ ରୂପରେ ଜନ୍ମ ହେବ, ହଁ। ଆର୍ ରାଧାକୃଷ୍ଣଙ୍କ ସେବା କରିକରି ତମ ଦିନଟା ଯିବା ବୋଲିଥିଲେ। ହଁ, ହଁ। ହଁ। ଖାଲି ସେବା କରିଥିମି ଆର୍ ଖର୍ସି ଯୋଗଡ଼ା ପକା ପକି ରନ୍ଧା ବଢ଼ା ଆର୍ କିଛି କିଛି ନାଇଁ। ଅଟା ପଡ଼ିଯିବା, ତୋର ଅଟା ପଡ଼ିଯିବା। ବୟସ ଗଲାନ। ଦୂତୀ ଗୋ, ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅଶ୍ୱମେଧ ଯଜ୍ଞ କଲା ହେ କନିଆ ବର। ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅଶ୍ୱମେଧ ଯଜ୍ଞ କଲା ହେ କନିଆ ବର। ଗୀତେ ଲେଖେ ଭଗବତ ଜାନି ମୋର ଦୂତୀ ନନି, ଆର୍ ଗରିଆ ରୂପେ ବାଜି ଗଲା ଗିନି। ବିନ ମେଘକେ ବସୁ ଅଛେ ବନି ମୋର ଦୂତୀ ନନି, ଆର୍ ଗରିଆ ରୂପେ ବାଜି ଗଲା ଗିନି। ହେ କି ସଜନୀ, ଆମେ ତ ଯୁଗେ ଯୁଗେ ଅବତାର ନେଇଛୁଁ, ତାହେଲେ ତୁମେ କେନ୍ କଥାକେ ଡରୁଛ? ହଏ ଗୋ, ସେ ପୂର୍ବର କଥା ପୂର୍ବେ ଗଲା, ଏସରର କଥା ସୁରୁ କର। ହଁ, ହଁ। ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? କାଁ ହେଲା? ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥିତ, ହଁ, ହଁ। ଭଲ କଥାଟେ, ଅଏନ୍ କଥାଟେ, ସୁନ୍ଦର କଥାଟେ କହତ ଯେ ଟାର୍ଗେଟର ଏଡ଼କି ପିଲାଟେ ଆଇଥିଲା, ଭଲ ଭଲ କଥା, ଡୁଲଡୁଲ କଥା କହୁଛେ ବୋଲତେ, ହଁ। କଥାଟେ ନଥାଟା ଚୁଲମୁଡ଼ା କଥା ପକାତେ। ନାଇଁ ମୋର୍ ମାଇ ଲାଗି ମରି ଯିମି, ହଜି ଯିମି, ବୁଡ଼ି ମରମି, ଉଚକି ହେମି। ଯଦି କୃଷ୍ଣଚନ୍ଦ୍ର ଭଗବାନ ମାନେ ଏନ୍ତା କାମ କରବ ବଏଲେ, ଇ ନରମୁଁସ ମାନେ ଇ ଟାର୍ଗେଟର ଦେଖିକରି କାଣା ଶିକ୍ଷା ଲାଭ ପାଇବେ? ହେଟା ନୁ ଶିକ୍ଷା ପାଇବେ, ହେଟା ନୁ ଶିକ୍ଷା ପାଇବେ। ତୁଇ ତ ଯେ ତମେ କାଣା ପଚରାବେ ଲାଗି ଚାହୁଁଛ, ସେ କଥା କହ।